ଇଂଲିଶ ମଦ, ଆମେ ପିସୁଁ ରନ୍ଧା। ସମ୍ବଲପୁରିଆ ଚେଲା ଚାମଚା, ମନ୍ତ୍ରୀ ଏମଏଲଏ ଢିଲା ଗାମଛା, ଫିକଲା ରୁଟି ଖାଇଲେ ଆମେ କଲେ ଉକଲା। ଆମର୍ ଇନର୍ କେନ୍ଦୁ ପତର ପଠେଇ ଦେଲେ ତମକର୍ ବତର, ଆମର୍ ଅଡ଼ିଆ ତାକର୍ ହାଡ଼ି, କମାଲା ପୁଅ ଝୁକଲା। ଆମର୍ ଇନର୍ ହୀରା ମୋତି, ହୀରାକୁଦର ବିଜଲି ବତି, ଗନ୍ଧମାର୍ଦ୍ଦନୁ ସୋ ଝରନ୍ ଆମର୍ ଜୀବନ ସକଲା। ନାଇଁ ବୁଝେ ମୁଇଁ କଟକି ଭାଷୀ, ସମ୍ବଲପୁରୀ ବାରମାସୀ ଆମର୍ ଭାଷୀ, ଆମେ କହେଲେ କଟକି ଭାଷା ଲୁକଲା। ଏ ହକ୍ ଲାଗି ଆମର୍ କରୁଛୁଁ ଆମେ କୋଶଲ ବନ୍ଦ, ଛତର କଲୁ କ୍ଲୋଜ୍ ହେଲେ ନାଇଁ ବୁଝଲା ତମର୍ ମନ୍। ଯାହା ହେଲା ହେଲା, ଇଟା ଲାଷ୍ଟ ୱାର୍ଣ୍ଣିଂ, ନାଇଁ ଦେଲେ ଆମର୍ ହକ୍ କର୍ମୁ ପୁରା ଭାରତ ବନ୍ଦ। ଏ ଉଠ ଉଠ ମୋର୍ କୋଶଲି ଭେଡ଼ିଏ, କଟକି ଦେଖବ ପାଲା। କମେଇ କମେଇ କେତେ କମାବ ରେ, ତାକର୍ ହାତେ ଚାବି ତାଲା। କେତେ ବୁଝାବୁ ରେ ମନ୍, ଲୁକେଇ ଚୁରେଇ ଭଣ୍ଡାର ଘରନୁ ବୁହି ନେଲେ ସବୁ ଧନ୍। ଇନୁ ଗଲେ ଯେତେ ମନ୍ତ୍ରୀ ଏମଏଲଏ, ଖାଇଲେ ଫିକଲା ରୁଟି। ତାକର୍ ପେଟ୍‌ଟା ପୁରିଗଲା ବୋଲି କାନେ କୁଟି ଦେଲେ ଖୁଟି। ତାକର୍ କାଏଁଟା ଗଲା, 16 ବର୍ଷୁ ଆନ୍ଦୋଳନ କରି ହେଉଛୁଁ ଘାଟି। ଏ ହୀରାକୁଦର ପାଏନ୍ ବିଜଲି ବତି କମ୍ପାନୀ ହେଲା ବିକା। ପଏସାର୍ ଲାଗି ମା ମାଏଟ୍‌କେ ବିଦେଶେ ଦେଲେନ ଠିକା। କାହିଁ ରହେଲା ରେ ମାଏନ୍? କହେଲା ବେଲକେ ଚାଷୀକେ ବଲବେ ବନ୍ଦ କରାଯାଉ ପାଏନ୍। କୋଶଲେ ଆମେ କମ୍ପାନୀ ବସାମୁ, ନି ବାଜେ ତାକୁ କୁହୁଲା। ତାକର୍ ଭାଗଟା ଗଛ ବାହାଲାର, ଆମର୍ ଭାଗଟା ଦୁହୁଲା। ଯେତେ ହନ ଛଟପଟ, ହୀରାକୁଦର ପାଏନ୍ କଟକେ ଜଲବା, ଆମକୁ କହେବେ ପାୱାର କଟ୍। ନରସିଂହନାଥକେ ବାଲକୋ ପଠାଲେ, ଭାଙ୍ଗଲେ ନରସିଂହନାଥ। ମହାପୁରୁ ଚୁରି କରବାର୍ ଲାଗି ତାହାକର୍ ବି ଥିବା ହାତ୍। ଚେତଲେ କୋଶଲବାସୀ ଆଉ କଟକିଆ ମାନେ, କଟକି କହେବେ ଆମର୍ ଇନକେ ଆସି। ଭୁବନେଶ୍ୱରେ ବିଧାନସଭା, କଟକେ ହାଇକୋର୍ଟ, କୋଶଲ ଆମର୍ ହକ୍ ନାଇଁ ଦେଲେ ବନ୍ଦ କରାଯିବା ଭୋଟ। ତାକର୍ ମୁଡ଼େ ପାଗା, କୋଶଲେ କାଣା କୋର୍ଟ କଚେରୀକେ ନାଇନ ଭାଇଲ ଯେ ଜାଗା। ପଶ୍ଚିମ ଓଡ଼ିଶା ବିକାଶ ଅଫିସ ରହେଲା ତାକର୍ ହାତେ, ତାକର୍ ଅଫିସର ଖତ ଆମର୍ ନରସିଂହନାଥେ। ପୂରୁବ୍ ଦିଗେ ବାତ୍ୟା ହେଲେ ମିଲସି ଟଙ୍କା ଲାଖ୍ ଲାଖ୍, କୋଶଲ ଆଡ଼େ ମରୁଡ଼ି ହେଲେ ନାଇନ ତମର୍ ଭାଇ ଭାଗ। ଦେଖ ତ ପୁଅ ଆମର୍ ଭାଗେ ଆମର୍ ଟଣ୍ଟି ମାଏଲା ରେ, ବୁଆର ପୁଅ ଆଉ ବଏଲେ କୋଶଲ ମାଏଟ୍‌କେ ମୁକଲା ରେ। ଏ ଶୁନ୍, ସରକାର ନାଇଁ କରବାର୍ ପଶ୍ଚିମ ଓଡ଼ିଶାର ବିକାଶ, ଇଟା ଦେଖି ଲୋକମାନେ ବିକ୍ଷୋଭ କରୁଛନ୍ ପ୍ରକାଶ। ସତ୍ ଇନେ ମିଛ୍, ମିଛ୍ ଇନେ ସତ୍, ଡିମାଣ୍ଡ କର ଫୁଲଫିଲ୍ ୱେଷ୍ଟର୍ନ ଝକ୍କାସ। କେନ୍ତା ମାରବେ ଡିଙ୍ଗ, ତାପନେ ଖାଏବେ ଗୁରସ୍ ଆର୍ ଆମେ ଧରମୁ ସିଂ। ସହରେ ବନାବେ ବଙ୍ଗଲା କୁଠା, ନଏତ୍ ଖଣି କୁଡ଼ିଆ ଘର୍। ପବନେ ଉଡ଼ାଲେ କରିଆ ବଲବେ ସରକାର ତୁଇ ଭର୍। ପାଏସନ୍ ଲାଖ୍ ଲାଖ୍ ଆଉ କୋଶଲ ଆଡ଼େ ଘରଟେ ଧସ୍କଲେ ଉଠ ରେ ଗନ୍ଦରା ଭାଗ୍। ତଥାପି ଧରିଛୁଁ ତାକର୍ ପଛକେ, ଧରିଛୁଁ ତାକର୍ ପାହା। ନିର୍ଲଜ ଆମେ ରେ, ଇଜତ ମହତ ସରିଗଲା ଥିଲା ଯାହା। ରକତ ଅଛେ ତ ଉଠ୍, କୋଶଲ ବିରୁଦ୍ଧେ ଯିଏ କହେଲା ମାର୍ ଦୁଇ ଚାର୍ ସୁଟ୍। ଦେଖଲେ କଟକିଆ ମାନେ ଆମର୍ ଅଫିସେ ଥିବେ। କୋଶଲେ କାଣା ମୁରୁଖ ସବେ ଯେ ମାଏଟ୍ ଭାଏର୍ ବୁହି ଯିବେ? ଦେ ଆମର୍ ଚାବି ତାଲା, ନାଇଁ ଦେଖୁ ତୋର୍ କଟକି ପାଲା। ବୁଆର ପୁଅ ଆଉ ବଏଲେ କୋଶଲ ମାଏଟ୍‌କେ ମୁକଲା। ଏ ବୁଆର ପୁଅ ଆଉ ବଏଲେ କୋଶଲ ମାଏଟ୍‌କେ ମୁକଲା।